ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛ? ଆଶା କରିବି ଆପଣମାନେ ଭଲ୍ ଥିବେ। ତ ମୁଇଁ ବି ଭଲ୍ ଅଛେ। ତ ଚାଲ ଯିବା, ମୋର୍ କମ୍ପାନୀ ଯିବା। ଡ୍ୟୁଟି ଷ୍ଟାର୍ଟ ହେଲାନେ, ଟାଇମ୍ ବି ହେଇଗଲାନେ, କେନ୍ତା 8:30 ହେଇଗଲାନେ। ତ ଚାଲ ଯିବା, ବୁଟ୍ ଫୁଟ୍ ପିନ୍ଧବା ତ ପଳେଇବା। ଚାଲ। ଆର୍ ଟିକେ ବର୍ଷା ପାଗ ବି ଦଉଥିଲା କେନ୍ତା, ତ ଉଠବା ଲାଗି ମକେ ବି ଯେନ୍ତା ଠଗ ଲାଗୁଥିଲା। ତାରପରେ ମୁଇଁ ଉଠିଗଲି 8ଟା, ତାରପରେ ଗାଧ ଗଧ ହେଇଗଲା, 8 ବାଜି 10 ହେଇଗଲା। ତାରପରେ ବୁଟ୍ ଫୁଟ୍ ପିନ୍ଧିକରି ପଳେଇବି ଫଟାଫଟ ଭାବୁଛେ। ବୁଟ୍ ଫୁଟ୍ ପିନ୍ଧିକରି ଯିବାର ଅଛେ ସାଇଟ୍ ପଟେ। ଆର୍ ଯେନ୍ତା ଥଣ୍ଡା ଆର୍ ହେନ୍ତି କାଦ ହେଇଯାଇଛେ ତ ନି କହନା ଭାଇ। ତାରପରେ ଏଇଟା ପଳେଇ ଗଲୁ ଡ୍ୟୁଟି। ତାରପରେ ଆଜି ଯେନ୍ତା ମୌସମ ଦେଇଛେ ଦେଖ ଭାଇ, ପୁରା ଥଣ୍ଡା ଥଣ୍ଡା ଯେନ୍ତା ଲାଗୁଛେ। ଆର୍ ରାସ୍ତା ବି ଯେନ୍ତା କାଦ କାଦ ଦେଖୁଛେ ନି ବଲ। ତାରପରେ ଏଇଟା ହେଲା ଆମର ଅଫିସଟା। ଅଫିସ ନେ ମୁଇଁ ପଞ୍ଚିଂ ଇନ୍ କରି ସାରଲି। ତାରପରେ ଏଇଟା ହଉଛେ ଆମର ରେଜିଷ୍ଟର ଖାତା, ଏଥି ସିଗ୍ନେଚର ଫିଗ୍ନେଚର ମାରବାର ଅଛେ ତ ସେଟା ମାରି ସରେଇଲି। ତାରପରେ ଏଇଟା ଟ୍ରାକ୍ଟର କେ ଜାଗିଛେ, ମୁଇଁ ଭାବୁଛେ କେନ୍ ଟ୍ରାକ୍ଟର ନେଲେ ହେବା, ଟ୍ରାକ୍ଟର ବି ଆସଲା। ତାରପରେ ଲଦା ଲଦି କରି ଲିଫ୍ଟ ଗୋଟେ ଜାଗି ଦେଇଛୁ, ସେ ଲିଫ୍ଟ ବି ତଲେ ନି ଆସବାର। ଗୋଟେ 30 ମିନିଟ୍ ଜାଗି ଦେଲେ ହେଲେ ବି ନି ଆସବାର। ତାରପରେ ଲିଫ୍ଟ ଆସଲାର ଦେଖ, ଉପରେ ପଳେଇ ଆସିଲୁ। ଏଇଟା ଚାଲିଛେ ଆମର ହାଇଟ୍ କରାକରି, ପିଲା ନଟ୍ ଫଟ୍ ମାରୁଛେ ତାରେ, ସେ ମଉସା ଗୋଟେ ଆମର ଠିଆ ଉଠି ଦେଇଛେ। ତାରପରେ ଏଇଟା ହେଇଛେ ଦେଖ, ପିଲା ସରେଇ ଦେଲୁ। ତାରପରେ ତଲେ ଆମର ଗୋଟେ ଯେନ୍ତା ମୌସମ ଲାଗୁଛେ ନି କୁହ ଭାଇ। ଦେଖ, ପୁରା ଏଇଟା ତ ଗୋଟେ ମୌସମ ଲାଗୁଛେ। 35ରୁ ଆଜି ଗୋଟେ ହାଇଟ୍ କରବାର ଥିଲା ତ, ତାରପରେ ମକେ ଯେନ୍ତା ଭୁକ୍ ଲାଗୁଥିଲା ତ ଆସଲି ଫଟାଫଟ ଖାଇ ଦେସି ହେଲେ ଭାବଲି। ଏଇଟା ଖାଇ ଖୁଆ ଚାଲୁଛେ ଆରେ। ତାରପରେ ଯେନ୍ତା ଏଇଟା ଏନ୍ତି ଭୁକ୍ ଲାଗୁଥିଲା, ଆର୍ ଦେଇଥିଲା ବି ଆଜି ଭାଇ ଅଣ୍ଡା ତରକାରୀ। ତ ହେଟାକେ ରୁମ୍ ନେ ପଳେଇ ଆସିଲି, ରୁମ୍ ନେ ଖା ଖୁଇ କରି ଟିକେ ଶୋଇବି ଭାବଲି ଆରେ। ତାର ବିଟା ଖାଉ ହେଲେ ଫଟାଫଟ ଟିକେ ଖାଇଦେବି ଭାବଲି ଆରେ। ତାରପରେ ଚାଲୁ ଚାଲୁ।